Hello guys, welcome to new vlog. ଆରୁ ଆମେ ଇହାଦେ ମୋର୍ ଅପା ସାଙ୍ଗେ ଆମେ ବିଷ୍ ମାରମୁ, ଆମର୍ ଖେତ୍କେ ଆଇଛୁଁ। अरे, कहना क्या चाहते हो? ଚାଲ, କେନ୍ତା ବିଷ୍ ମାରସନ୍ ଯେ ଦେଖେଇଦେମି। ମୋର୍ ଅପା ଇହାଦେ ଢୋଲ୍ରେ ଇଏ କରବେ। अच्छा, ठीक है, समझ गया। ଧାନ୍ ଦେଖିବ ତ ହେଇଛି। କାଁ ଦିନ କାଟବୁ ଯେ ହେଟା? ହାତେ ନି ହୁଏ କେଁ? ହେତିନ୍ କେନ୍ତା କରି ହେବା ହେଟା? भाई, यहाँ पे क्या हो रहा है? भाई, यहाँ पे क्या हो रहा है भाई? ये ଜୋରି ସିଲେଇଛେ ସବୁ। ନାଇଁ। ହେ ଗାଇସ୍, ଇହାଦେ ଦେଖି ପାରୁଥିବ କି ମୋର୍ ବାପା ଏନ୍ତା ବିଷ୍ ମାରୁଛନ୍ ଆମର୍ ଧାନ୍ରେ। ଧାନ୍ର ଗୁଟେ ଇଟା ଭିଟାମିନ୍ ଏ, ଯେନ୍ଟା କି ଯେନ୍ ଭିଟାମିନ୍ ମାରଲେ ଧାନ୍ ବଢ଼ିଆ ହେସି। ଭଲ୍ ହେସି ଧାନ୍। ସେ ଭିଟାମିନ୍ ମୁଇଁ ତମକୁ ଦେଖେଇ ଦଉଛେଁ, କେନ୍ ଭିଟାମିନ୍ ଯେ। ଦେଖ, ଧାନ୍ର ଆରୁ ଗୁଟେ ଦେବାର୍ ପଡ଼୍ସି, ଛୋଟ୍ଟା ଗୁଟେ ଇତାର୍ ସାଙ୍ଗେ। अच्छा। ଦେଖିପାରୁଥିବ କେନ୍ତା। ଦେଖିପାରୁଥିବ, ବର୍ତ୍ତମାନ ମୁଇଁ ଗଛ୍ ଉପରକେ ଚଢ଼ି ଯାଇଛେଁ ଇହାଦେ। ଗଛ୍ ଉପରର୍ ନଜାରା ଗୁଟେ ଅଲଗା ଦିଶେ, ପୁରା ଗଜବ୍ ଦିଶବା, ପୁରା କେନ୍ତା ଦିଶୁଛେ ଦେଖ। ମୋର୍ ପଛଆଡ଼େ ଦେଖିପାରୁଥିବେ, ସବୁଟା ବାହାଲ୍ ଜମିନ୍ ମାନେ ଲାଗିଛେ। ଆରୁ ସେନ ମୋର୍ ବାପା ଘରେ ବିଷ୍ ମାରୁଛନ୍, ମୁଇଁ ଉପରକେ ଚଢ଼ି ଯାଇଛେଁ ଦେଖ। ମତେ ତ ପବନ ମାରବାର୍ ଡର୍ ଲାଗୁଛେ, ଡେହିଁ ଡୁହାଁ ଭାଙ୍ଗି ନାଇଁ ଯାଉ ବୋଲିକରି। ठीक है। ठीक कहा है, ठीक कहा है, ठीक कहा है। ବହୁତ ବଢ଼ିଆ ଲାଗୁଛେ। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पर अपने जीजा जी फेंक के मारो या फूफा जी, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे मुठिया पेलने जाना है। बाय। मोहित।